ଇଟା ହଉଛେ ଗୋଧୋ ଶାଗ୍। ତୁମେମାନେ ଗୋଧୋ ଶାଗ୍ ଦିନେ କେଭେ ରାନ୍ଧିଛ? ଗୋଧୋ ଶାଗ୍ ଯଦି ରାନ୍ଧିଛ, କେନ୍ତା କରି ରାନ୍ଧିଛ, ମତେ ଟିକେ କହ ତ। ଆଜି ମୁଇଁ ରାନ୍ଧ୍ମି ଗୋଧୋ ଶାଗ୍। ନମସ୍କାର, ଜୟ ଜଗନ୍ନାଥ। ମିଲି ମିଶ୍ର ଦେଶୀ କିଚେନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ତ ଗୋଧୋ ଶାଗ୍ ତ ଟୁଣକେ ଯେନ୍ତା ସ୍ୱାଦ୍ ଲାଗ୍ସି, ତାର୍ ଉପକାରିତା ଗୁଣ୍ ବି ହେନ୍ତା କେଥନିଟେ ଅଛେ। ଆଜି ରାନ୍ଧ୍ମା ଆମେ ଇ ଗୋଧୋ ଶାଗ୍। ପହେଲା ଗୁଟେ କଲା କଡ଼େଇ ବସାବ, ତାର୍ ଉପରେ ସୁର୍ଷୋ ତେଲ୍କେ ଢାଲିଦେବ। ସୁର୍ଷୋ ତେଲ୍ ଯେତେବେଲେ ଗରମ୍ ହେଇଯିବା, ତାର୍ ଉପରେ ସୁର୍ଷୋ ଆର୍ ଶୁଖା ମିର୍ଚା ପରଝନା ଟିକେ ପଡ଼ବା। ପରଝନା ପଡ଼ି ସାଏଲା ପରେ ଉଇଲ୍କେ ଦେମା ଢାଲି, ଆର୍ ଉଇଲ୍କେ ଭଲ୍ ଭାବେ ଦେମା ଆମେ ଭାଜି। ଉଇଲ୍ଟା ଯେତେବେଲେ ଭଲ୍ ଭାବେ ଭାଜି ହେଇଯିବା, ଭଲ୍ ଭାବେ ବେଲେ କାଣା, ଟିକେ ବ୍ରାଉନ୍ କଲର୍ ଦିଶୁଥିବା, ଇପଟେ ଆମେ କାଁ କର୍ମା, କିଛିଟା ବଡ଼ିକେ ପକାମା। ବଡ଼ିକେ ଆପଣମାନେ ତେଲ୍ ଯଦି ଥିବା ତେଲ୍ରେ ବି ଭାଜି ପାରବେ। ଆର୍ ଇଟା ତ ମୁଇଁ ଭାଜୁଥିଲି ଗୁଟେ ଭଜା, ତେଲ୍ କରେଇ ଗରମ୍ ଥିଲା ତ ମୁଇଁ ଛାନିଦେଲି। ଇଟା ଅପସନାଲ୍ ଆଏ, ଆପଣମାନେ ଟିକେ ବାକି ତେଲ୍ ଦେଇକରି ଭାଜିଦେଲେ ବି ଚଲ୍ବା। ପହେଲା କାଁ କରବେ ନା, ଭଲ୍ ଭାବେ ଉଇଲ୍କେ ଭାଜିଦେବେ। ଦେଖବେ ଆପଣଙ୍କର ଉଇଲ୍ଟା ଯେନ୍ତି ସିଝିଯିବା ଆର୍ ହଲକା ହଲକା, ମାନେ କମ୍ କମ୍ ଯେତେବେଲେ ଇଟା ବାଗି କଲର୍ ଦିଶବା, ବୁଝୁଛନ୍? ଏତେବେଲେ ଏନ୍ତା ଯେତେବେଲେ ପାଗ୍ଟା ଆମର୍ ଉଇଲ୍ ହେଇଯିବା, ତାର୍ ପରେ ଆମେ କାଣା କର୍ମା, ମୁଇଁ ଆପଣମାନଙ୍କୁ ଆଗ୍କେ ଦେଖାମି। ପହେଲା କହୁନ୍ ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କଲେନ କି ନି ଯେ? ତାର୍ ପରେ ପକେଇଦେମା ଆମେ ପାତଲ୍ଘଣ୍ଟା। ଦେଖୁନ୍, ଆମର୍ ବଡ଼ି ବି ପୁରା ହାଲକା ବ୍ରାଉନ୍ କଲର୍ ହେଇଗଲା। ତାହାକେ ମୁଇଁ ଅଲଗେଇକି ରଖିଦେଇଛେଁ। ଏବେ ଦେଖୁନ୍, ଉଇଲ୍କେ ଆର୍ ପାତଲ୍ଘଣ୍ଟାକେ ମୁଇଁ ଭଲ୍ ଭାବେ ଭାଜି ନଉଛେଁ। ଉଇଲ୍ଟା ଦେଖୁନ୍, ଆମର୍ ଟିକେ ଇଟା ବାଗି କଲର୍ ହେଇଗଲାନ, ଆର୍ ପାତଲ୍ଘଣ୍ଟାଟା ବି ଏବେ ସିଝିଯିବା। ଯେତେବେଲେ ଉଇଲ୍ ସାଙ୍ଗେ ପାତଲ୍ଘଣ୍ଟା ଭଲ୍ ଭାବେ ସିଝିଯିବା, ସେତେବେଲେ ଆମେ କାଁ କର୍ମା, ସ୍ୱାଦ୍ ଅନୁସାରେ ନୁନ୍ ଟିକେ ପକେଇଦେମା। ସ୍ୱାଦ୍ ଅନୁସାରେ ଯେତେବେଲେ ନୁନ୍ ଟିକେ ପକେଇଦେମା, ତାର୍ ପରେ ଆମକୁ ଖାଏବାର୍ ଲାଗି ଗୋଧୋ ଶାଗର୍ ଟେଷ୍ଟଟା ବହୁତ୍ ଭଲ୍ ଲାଗ୍ବା। ତ ଗୁଟେ ଥର୍ ଏନ୍ତା ତ କରି କରି ଦେଖୁନ୍। ଏବେ କାଁ କର୍ମା, ଆମେ ଗୋଧୋ ଶାଗ୍ ଟିକେ ଦେଇଦେମା, ତାହାକେ ଚାର୍ ଥର୍ ପାଞ୍ଚ ଥର୍ ଏନ୍ତା ଉଲ୍ଟେଇ ପୁଲ୍ଟେଇ ଦେମା। ଗୋଧୋ ଶାଗ୍କେ ଯେତେବେଲେ ଆମେ ଦେଇଦେମା ଆର୍ ଏନ୍ତା ଉଲ୍ଟା ପୁଲ୍ଟା କରିଦେମା, ଦେଖବ ଗୋଧୋ ଶାଗ୍ ତମକୁ କେତେ ଭଲ୍ ଲାଗ୍ବା ଯେ। ଗୋଧୋ ଶାଗ୍କେ ଭଲ୍ କରି ଯେତେବେଲେ ରାନ୍ଧିଦେମା, ଛୁଆନୁ ବଡ଼୍ ସମସ୍ତେ ଏଇ ଗୋଧୋ ଶାଗ୍କେ ଭଲ୍ ପାଏବେ। ତାର୍ ଉପରେ ଆମେ କାଁ କର୍ମା, ଗୋଧୋ ଶାଗ୍ ଉପରେ ଦେଇଦେମା ଆମର୍ ଛନା ବଡ଼ିକେ। ବଡ଼ିକେ ଆମେ ଭଲ୍ ଭାବେ ପକେଇଦେମା ଆର୍ ଦୁଇ ଚାର୍ ଥର୍ ଉଲ୍ଟା ପୁଲ୍ଟା କରିଦେମା। ବୁଝଲ? କାଣା କର୍ମା ଯେ? ଏନ୍ତା କରି ଗୁଟେ ଥର୍ ଗୋଧୋ ଶାଗ୍କେ ରାନ୍ଧିକରି ଦେଖୁନ୍ ତ, କେତେ ବଢ଼ିଆଁ ଲାଗ୍ବା ଯେ। ଆର୍ ଜାନିଛନ୍, ଇ ଗୋଧୋ ଶାଗ୍ ଖାଏଲେ ନା ଆପଣମାନଙ୍କର୍ ସୁଗର୍ କମିଯିବା, BP କମିଯିବା, ଆର୍ ବଡ଼୍ ବଡ଼୍ ରୋଗ୍ ଯେନ୍ତା କ୍ୟାନ୍ସର୍ ନୁ, ମାନେ କ୍ୟାନ୍ସର୍ ହଉ, ହାର୍ଟ ହଉ, ସୁଗର୍ ହଉ, BP ହଉ, ଯେକୌଣସି ବି ରୋଗ ହଉ, ଆପଣମାନେ ସବୁ ରୋଗେ ବେମାରେ ଇ ଗୋଧୋ ଶାଗ୍କେ ଖାଇପାରବେ। ଇଟା ଦେହର୍ ଲାଗି ବହୁତ୍ ଭଲ୍ ଆଏ। କିନ୍ତୁ ମନେ ରଖ୍ବେ, ତେଲର୍ ପରିମାଣ୍ ଟିକେ କମ୍ କରବେ। ପାରବେ ତ ପୁରା ଜିରୋ ଅଏଲ୍ରେ ରାନ୍ଧିକରି ପେସେଣ୍ଟକେ ବି ଆପଣମାନେ ଖାଏବାର୍କେ ଦେଇପାରବେ। ଦେଖବେ, ସମସ୍ତେ ଇ ଗୋଧୋ ଶାଗ୍କେ ବହୁତ ହି ଭଲ୍ ପାଏବେ। ଗୁଟେ ଥର୍ ନିଶ୍ଚିତ ଭାବରେ ମୁଇଁ ବନେଇଥିବାର ପ୍ରୋସେସ୍ରେ ଆପଣମାନେ ରାନ୍ଧିକରି ଖାଉନ୍ ଆର୍ ଅନ୍ୟମାନଙ୍କୁ ଖୋଉନ୍। ଘରେ ଯଦି ରୋଗୀ ଅଛନ୍ ନା, ମୁଇଁ ଯେନ୍ ଛାନ୍ଲି ବଡ଼ିକେ ଆପଣମାନେ ନାଇଁ ଛାନିକରି ଟିକେ ଭାଜିଦେବେ ଆର୍ ତେଲର୍ ପରିମାଣ୍ ଟିକେ କମ୍ କରିଦେବେ। ଭଲ୍ ଲାଗଲେ ସବସ୍କ୍ରାଇବ୍ କରୁନ୍।